ନମସ୍କାର। ସମସ୍ତଙ୍କର ମନେ ବହୁତ ଡାଉଟ୍ ଥିବା ଯେ ସମ୍ବଲପୁରୀରେ କେନ୍ତା ଭିଡିଓ ବ୍ଲଗ୍ ମାନେ କହୁଛେ ବୋଲିକରି। ଦେଖୁନ୍, ଇଟା ହେଲା ମୋର୍ ଗାଁ ହେଲା ଅମାପାଲି ଏ, ଆଉ ପିଓର ବରଗଡ଼ ହିଁ ଇଟା ଅଛେ। ଆଉ ମତେ ନା ବହୁତ ଭଲ୍ ଲାଗ୍ସି ସମ୍ବଲପୁରୀରେ ଭିଡିଓ ବନାବାର୍ କେ, କିନ୍ତୁ ମୁଇଁ ପୁରା ଇଟା ମତେ ପୁରା ଡିସିଜନ୍ ନେବାର୍ କେ ଭଲ୍ ଲାଗେ, ମତେ ଭଲ୍ ଲାଗଲା ସମ୍ବଲପୁରୀରେ ଭିଡିଓ ବନାବାର୍ ଲାଗି। ସମସ୍ତଙ୍କୁ ମୁଇଁ ଇ ବାବଦରେ କହି ବି ପାରମି। ମତେ ବହୁତ ପ୍ରାଉଡ୍ ଫିଲ୍ ହେସି। ମୋର୍ ଗାଁରେ ଦେଖୁନ୍ କେନ୍ତା କେନ୍ତା ପୁରା ମାହୋଲ୍ ହେସି ଯେ ଇଟା ଧନୁଯାତ୍ରା ଟାଇମ୍‌ରେ ପୁରା ଏନ୍ତା ପୁରା ବହୁତ ଭଲ୍ ଲାଗ୍ସି। ଆଉ ଦେଖୁନ୍, ପୁରା ଇଟା ଗୋଶାଲା ବନେଇଛନ୍ ଆଉ ଏତେ ସୁନ୍ଦର ସୁନ୍ଦର ଝୋଟି ମାନେ ସମସ୍ତେ କରସନ୍। ଦେଖୁନ୍, କୃଷ୍ଣ ବଲରାମ ଅକ୍ରୁରର ଇଟା କରିଛନ୍। ତାଙ୍କର୍ ସ୍ୱାଗତ ଲାଗି ନା ବହୁତ କିଛି କରାଯାଏସି ଆମର୍ ଗାଁରେ, ତ ଭଲ୍ ଲାଗ୍ସି। ଆଉ ଦେଖୁନ୍ ଇଟା, ଆଉ କୃଷ୍ଣର ଏତେ ସୁନ୍ଦର ସୁନ୍ଦର ତାର୍ ମାନେ ରଙ୍ଗୋଲି କରସନ୍, ଭଲ୍ ଲାଗ୍ସି, ବହୁତ ସୁନ୍ଦର କରସନ୍ ପୁରା। ତାର୍ ମାନେ ଦେଖୁନ୍, ଆମର୍ ଗାଁର ତାର୍ ମାନେ କେତେ ସୁନ୍ଦର ମାହୋଲ୍ ଅଛେ ଦେଖୁନ୍। ପୁରା ସବୁଆଡ଼େ ପୁରା ଇଟା କୃଷ୍ଣଙ୍କର ଏତେ ସୁନ୍ଦର ସୁନ୍ଦର ରଙ୍ଗୋଲି ନା କି କାହିଁ ବି ଆଉ ଦେଖବାର୍ କେ ନାଇଁ ମିଲେ, ଖାଲି ଆମର୍ ଅମାପାଲି ଗୋପପୁରରେ ହିଁ ଦେଖବାର୍ କେ ମିଲସି। ଆଉ ଦେଖୁନ୍, ପୁରା ଏତେ ଭିଡ଼ ଥିସନ୍ ସମସ୍ତେ। ପୁରା ଅମାପାଲିର ସବୁ ଝିଅମାନେ ପୁରା ରଙ୍ଗୋଲିରେ ପୁରା ପରଫେକ୍ଟ ଥିସନ୍ ଆଉ ବହୁତ ସୁନ୍ଦର ଝୋଟି ମାନେ କରସନ୍। ଦେଖୁନ୍, ଯେତେବେଲେ ଦେଖୁନ୍, ପୁରା କେତେ ସୁନ୍ଦର ସୁନ୍ଦର ଲାଗୁଛେ। ସମସ୍ତଙ୍କର ମନେ ନା ବହୁତ ସାରା ପୁରା ଉତ୍ସାହ ଆଏସି ଏଟାକେ ନେଇକରି। ଆଉ ସଭି ପୁରା ୱେଟିଂରେ ଥିସନ୍, କେତେବେଲେ କୃଷ୍ଣ ବଲରାମ ଆଏବେ, ଆମେ ଗୋଡ଼ ଧୁଇମୁ ତାଙ୍କୁ ବୋଲିକରି। ବହୁତ ଭଲ୍ ଲାଗ୍ସି। ଦେଖୁନ୍, ପୁରା ଏଇଟା ଆମର୍ ଗାଁରେ ଚିରା ନଦୀରେ ଏଇଟା ଯାତ୍ରା ହଉଛି ଏଇଟା। ଏଇଠିକି ମୀନା ବଜାର ବି ଆସିଛି, ଏଇଟା ପାଦ ଚିହ୍ନ ଦେଖବାର୍ ଲାଗି। ଏଇଟା ଦେଖୁନ୍, ହଁ, ଏଇଟା ବାବୁ ଆମର୍, ଏଇଟା ଶିବାଂଶ, ତାର୍ ମାନେ ଗାଡ଼ିର ବି ଏଇଟା ଖେଲବାର୍ ଲାଗି ତାକେ ମଜା ଲାଗଲା। ତାର୍ ମାନେ ବହୁତ ଭଲ୍ ହେଇଛେ। ଦେଖୁନ୍, ଆଉ ଏନୁ ସେ ଶିଳ୍ପ ମାନେ ଯେନ୍ ଆଇସି ଗୋଟେ ଗୋଟେ ନାଇଁ କହେସନ୍ କି, ହେଟା ମାନେ ସବୁ ଆଇଛେ। ସବୁ ଆସିଛେ ପ୍ରାୟ ଏନ୍କେ। ଦେଖୁନ୍, ଡଙ୍ଗା ବି ଅଛେ, ଲେହେଟି ବି ଅଛେ, ସବୁ ଅଛେ। ତ ଭଲ୍ ଲାଗ୍ସି ଏନୁ ଦେଖବାର୍ ଲାଗି। ଆଉ ସମସ୍ତେ ତାର୍ ମାନେ ଆମର୍ ଘର୍ ପାଖେ, ଆମର୍ ଗାଁ ପାଖେ ହଉଛେ, ତ ଭଲ୍ ଲାଗଲା ଟିକେ। ଆମକୁ ବରଗଡ଼କେ ବି ଯିବାର୍ କେ ବି ନାଇଁ ପଡ଼ବାର୍। ଆଉ ବରଗଡ଼କେ ଆମେ ପଛେ ଯାଏସୁଁ, ଏବେ ଯିବାର୍ ଲାଗି ଭଲ୍ ଲାଗ୍ସି। ଆଉ ଯଦି ଆପଣମାନଙ୍କୁ ମୋର୍ ଭିଡିଓ ଯଦି ଭଲ୍ ଲାଗୁଛେ, ତ ଭିଡିଓକେ ନିଶ୍ଚୟ ଲାଇକ୍ କରବେ, ସେୟାର କରବେ, ଆଉ ଚ୍ୟାନେଲ୍ ଭଲ୍ ଲାଗଲେ ସବସ୍କ୍ରାଇବ୍ କରବେ। Thank you very much.